Happy New Year। ଆଉ ଆମର୍ ନିନି ଇଟା ଶୁଇଛେ, ଗୀତ ଲଗେଇଥିଲୁ କିନି କହ ତ ଶୁଇ ପଡ଼ଛେ ଧିଆଁ। ଇଟା ଆଜି ଗୁଧେଇଛୁଁ ତ ସେଥିର୍ଲାଗି ସେ ଝୁମରୁଛେ ଟିକେ ଟିକେ। ଆଉ ଇଟା ମୋର୍ ଭାଇ ଶାଢ଼ୀ ବୁନୁଛେ। ଝିଅ ବୋ। ମାତି ଦିଅ ଟିକେ ବାବା, ମାତି ଦିଅ ଟିକେ। ଇଟା ନାଚୁଛନ୍। ମୋର୍ ଗେହ୍ଲେଇ ଝିଅକେ ଦେଖ, କେତେ ସୁନ୍ଦର କରି ଶୁଇଛେ। ମୋର୍ ଅଂଶିକା ଝିଅ। ଆଉ ଆମର୍ ଘରେ ଆଜି ବନିଛେ ଚିକେନ ତରକାରୀ। ଚାଲ ଦେଖାମି ତମକୁ ମାନଙ୍କୁ। ଇଟା ଭାଜୁଛେ ମୋର୍ ମା। ମାଂସ। ତ ଚାଲ ଦେଖମା ମୋର୍ ମା କାଣା କରୁଛେ ଘରେ ଯେ। ହାଏ କର ହୋ। ନାଚି ଦିଅ ଟିକେ ହେନ। ନାଚୁଛନ୍ ଆମର୍ ଅଂଶିକାର ବାପା। ଆଉ ମୋର୍ ଭାଇ ଇନ ଶାଢ଼ୀ ବୁନୁଛେ। ଇଟା ତୁନ୍ ବନୁଛେ। ଖରାରେ ଇଟା ରାନ୍ଧୁଛନ୍। ଦେଶୀ ମାଂସ। ରେହାଡ଼ି ଦେଖ କେତେ ସାରା ଫଲିଛେ ଯେ କେଣା କେଣା ପୁରା। ବହୁତଟେ ଫଲିଛେ ଆମର୍ ବାରି ଆଡ଼େ। ଦୁଇ ଗଜ୍ ମାତ୍ର ଦେଇ ଦେଇଛୁଁ ଯେ କେତେ ଫଲିଛେ। ଦେଖ କେତେ ଫଲିଛେ ଯେ ଲାହାଡ଼ି। ଏ ସନ୍ଧ୍ୟା, ସନ୍ଧ୍ୟା। ପଲେଇ ଗଲା। ଧୀରେ ଧୀରେ ଓ ରାଜା ଧୀରେ, ଧୀରେ ଧୀରେ ଗୋ ରାଜା ପ୍ୟାର କରେଙ୍ଗା। ବାରି ଆଡ଼େ ଟାଏଟ୍ ଲଗାବା ଯେ ଇଟା ଆନିଛନ୍, ଆଉ ଇ ମୁହଁଟା କିନି କହ ବନୁଛେ ତାଲି, ସେଥିର୍ ଲାଗି, ଆଉ ଇଟା ବାରି ଆଡ଼ର୍ ଲାଗି। ଏଟା ଗଛ୍ ମାନେ ଜଗା ହେଇଛେ ସବୁ। ଗାଁ ଖୁଲଟା ପୁରା ଛିନା ହେଇଛେ। କିହେ ନାଇଁନ। ନୂଆ ବରଷ୍ ଭଲିଆ ବି ନାଇଁ ଲାଗବାର୍ ଇଥର, କେନ୍ତା ଅଛେ। ତ ଠିକ୍ ଅଛେ, ଆଜିର୍ ଭିଡିଓ ଛୋଟିଆଟେ ଥିଲା। ଆମର୍ ଚ୍ୟାନେଲ୍‌କେ ପ୍ଲିଜ୍ ସବସ୍କ୍ରାଇବ୍ କରବେ, ଭିଡିଓ ଯଦି ଭଲ୍ ଲାଗଲେ। ତ ଚାଲ ଫିର୍ ଯିମା ଘର୍। ଗେହ୍ଲେ ଝିଅ ଶୁଇଛେ। ଲୋଭ୍ ଲାଗି ଯାସି ମୋର୍ ଝିକେ, କେତେ ସୁନ୍ଦରଟା। ଯାର୍ ଝିକେ ତାହାକେ ହିଁ ଲୋଭ୍ ଲାଗ୍ବା।